ନମସ୍କାର ଚାଷୀ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲ କେ ସ୍ୱାଗତ ଜଣାଉଛେଁ। ଚାଷୀ ବନ୍ଧୁ, ଆଜିର ଭିଡିଓରେ ଜାନମା, ଆପଣମାନେ ଜଣେ ଚାଷୀ ଆର୍ ଆପଣମାନେ ଡାଲୁଆ ଫସଲ କରିଛନ୍ ଆରୁ ଡାଲୁଆ ଫସଲ ଧାନ ମଣ୍ଡିରେ ବିକବାର ଲାଗି ଆପଣମାନେ ଚାଷୀ ପଞ୍ଜୀକରଣ କରିସାରିଛନ୍, ହେଲେ ଆପଣମାନେ ନାଇଁ ଜାନବାର୍ ଯେ କେନ୍ କେନ୍ ଅଫିସ ରେ ସେ ଯେନ୍ ଫର୍ମଟା ଯାଉଛେ ଆପ୍ରୁଭାଲ ଲାଗି, ଆପଣମାନେ ଟୋଟାଲି ନାଇଁ ଜାନବାର୍। ହେଲେ ଆସୁନ୍ ଭିଡିଓରେ ଜାନମା ଯେ ଆପଣଙ୍କର ଫର୍ମଟା କେନ୍ କେନ୍ ଅଫିସ ରେ ସାଇନ୍ ସିଲ୍ ମରା ହେସି, ତାର ପରେ କେବେ ଟୋକନ ଆଏସି, କିଏ ଆପ୍ରୁଭାଲ ଦେସି, ପୁରା ଆରମ୍ଭରୁ ଶେଷ ଯାଏଁ ଇ ଭିଡିଓରେ ଜାନମା। ଆପଣମାନେ ପ୍ରଥମ ଥର କରି ଆମର ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲ ରେ ଆସିଥିଲେ, ନିଶ୍ଚିତ ଭାବେ ଚ୍ୟାନେଲ କେ ସବସ୍କ୍ରାଇବ କରୁନ୍, କାହିଁକି ନା ଏମିତି ଇନଫର୍ମେଟିଭ ଭିଡିଓ କେବଳ ଆପଣମାନେ ଆମର ଚ୍ୟାନେଲ ମାଧ୍ୟମରେ ପାଇପାରବେ। ଆସୁନ୍ ଚାଷୀ ବନ୍ଧୁ, ଭିଡିଓ କେ ଆରମ୍ଭ କରମା। ସୋ ଚାଷୀ ବନ୍ଧୁ ଦେଖୁନ୍, ଏ ହଉଛେ ଯେନ୍ଟା କି ଟାଇମ ସିଡ୍ୟୁଲ ଆମର ଏହି 2025-26 ରବି ଚାଷୀ ପଞ୍ଜୀକରଣର, ଫାର୍ମର ରେଜିଷ୍ଟ୍ରେସନ ର। ଆପଣମାନେ ସମସ୍ତେ ଜାଣୁଛନ୍ ଯେନ୍ଟା କି ଗତ ମାର୍ଚ୍ଚ 10 ତାରିଖ ନୁ ଆରମ୍ଭ ହେଇଥିଲା ଆରୁ ଫର୍ମ ଡିଷ୍ଟ୍ରିବ୍ୟୁସନ ର ଲାଷ୍ଟ ଡେଟ୍ ଥିଲା 20 ମାର୍ଚ୍ଚ ଆରୁ ଡିଜିଟାଲ ସବମିଶନ ଥିଲା 10 ମାର୍ଚ୍ଚ ରୁ 25 ମାର୍ଚ୍ଚ, ବେଲେ ଆଜି ଲାଷ୍ଟ ଡେଟ୍ ରହିଛେ। ଆରୁ ଆମେ ଆଶା କରିଥିଲୁ ଯେ ନିଶ୍ଚିତ ଭାବେ ରବି ଧାନ ମଣ୍ଡି ଚାଷୀ ପଞ୍ଜୀକରଣ 5-6 ଦିନ ବଢ଼ବା ବୋଲିକରି, ପ୍ରତ୍ୟେକ ବର୍ଷ ବୋଲିକରି ମୁଇଁ ବି ଆଶା କରିଥିଲି, ହେଲେ ଟୋଟାଲି ନାଇଁ ବଢ଼ି। ଟ୍ୱିଟର ମାଧ୍ୟମରେ ଦେଖିଲି, ପେପର ମାଧ୍ୟମରେ ଦେଖିଛେ, କିନ୍ତୁ କେନ୍ସି ଜାଗା ନେ ନାଇଁ କହବାର ସରକାର କି ଅପଡେଟ ନାଇଁ କରବାର କି ଡେଟ୍ ଟା ବଢ଼ବା ବୋଲି। ଦେଖୁନ୍, ପୁରା ଷ୍ଟାର୍ଟିଂ ରୁ ଲାଷ୍ଟ ଯାଏଁ ଜାନମା। 25 ତାରିଖ ଆଜି ସରଲା ରେଜିଷ୍ଟ୍ରେସନ, ତାରପରେ ଡିଜିଟାଲ ସେମାନେ ଭେରିଫିକେସନ କରବେ। 25 ତାରିଖ ସରଲା, ତାରପରେ 12 ମାର୍ଚ୍ଚ ରୁ ଷ୍ଟାର୍ଟ ହେସି ଭେରିଫିକେସନ ନନ୍ ଭୁଲେଖ RI office, ଯେନ୍ଟା କି RI office ରେ 12 ମାର୍ଚ୍ଚ ରୁ ଫର୍ମ ଟା ଡିପୋଜିଟ ହେବା। ଏପ୍ରିଲ 6, କେବେ? ଏପ୍ରିଲ ମାସ, ଆସନ୍ତା ଏପ୍ରିଲ ମାସ 6 ତକ୍ RI office, ଦେଖୁନ୍, verification of ଭୁଲେଖ, cultivated area, sharecropper status, source of irrigation, relation with RT, doubtful, ଇଟା ଯେନ୍ଟା କି ଆମର BRCS office, RI office ରେ ମଧ୍ୟ ଦେଖସନ୍, ହେଲା, ଯେନ୍ଟା କି BRCS, ARCS office ରେ ଦେଖସନ୍ ଯେ ପ୍ରକୃତରେ ଯେ ମୃତ ବ୍ୟକ୍ତି ଅଛନ୍, ତାଙ୍କର ଉତ୍ତରାଧିକାରୀ କିଏ କିଏ ଅନ୍, ଆର୍ କିଏ କେନ୍ ମାନେ ଲିଫ୍ଟ ଇରିଗେସନ ରେ ଚାଷ କରିଛନ୍, କେନ୍ ମାନେ ଭାଗ ଚାଷୀ ଅନ୍, ସବୁ ଜିନିଷଟା ଭେରିଫିକେସନ କରସନ୍ ଡକୁମେଣ୍ଟସ ଦେଖିକିନା, ଯେନ୍ ବି ଡକୁମେଣ୍ଟସ ଡିଜିଟାଲ ଅପଲୋଡ ହେଇଛେ, ଯେନ୍ ଡକୁମେଣ୍ଟସ ଅଫଲାଇନ ଦିଆ ହେଇଛେ, ରଙ୍ଗ କି ଅଲଗା ଲୋକର ଆପଣ ମାନେ ଆଧାର କାର୍ଡ ଦେଇକିନା ତାଙ୍କର ସେୟାର କ୍ରପର କରିଛନ୍ ଠଗିକିନା, ସେଟା ଇନେ ଚେକ୍ ହେସି। ଡାଉଟଫୁଲ କିସମ। ଆର୍ ଗୁଟେ ଲେଖା ହେଇଛି ଡାଉଟଫୁଲ କିସମ। ଡାଉଟଫୁଲ କିସମ ବୋଇଲେ କାଣା? ଡାଉଟଫୁଲ କିସମ ବୋଇଲେ ଯେନ୍ଟା କି ଆପଣ ମାନେ ମୁଣ୍ଡା ଲେଖିଥିବା। ମୁଣ୍ଡା ବୋଇଲେ ଯେନ୍ଟା କି ବଗିଚା ମାନେ ସବୁ ଥିସି, ବଗାୟତ, ମୁଣ୍ଡା, ଇ ପ୍ରକାର ଲେଖା ହେଇଥିବା, ଯେ ସେଟା ଆପଣ ମାନେ ବାହାର ଲେଖିଥିବେ ଆରୁ କରିଥିବେ, ସେ ପ୍ରକାରଟା ଡାଉଟଫୁଲ ଗୁଟେ କୁହାଯାଇଛି। 5 ନମ୍ବରରେ 20 ମାର୍ଚ୍ଚ ରୁ ନେଇକିନା 10 ଏପ୍ରିଲ ତକ୍ ଯେନ୍ଟା କି ଇନକ୍ୱାରି ଥିସି, ସବମିଶନ ଅଫ ଭେରିଫିକେସନ ରିପୋର୍ଟ, ଯେନ୍ଟା କି ତହସିଲଦାର ଟିମ୍ ଟା କରସନ୍, RI office ତହସିଲଦାର ଟିମ୍ ଟା କରସନ୍। ତାରପରେ 6 ନମ୍ବରରେ ଅଛେ 12 ମାର୍ଚ୍ଚ ରୁ 13 ଏପ୍ରିଲ ତକ୍ ଥିସି ଅପଡେଟିଂ ଅଫ ଭେରିଫାଏଡ ରିପୋର୍ଟ, ଯେନ୍ଟା କି ଆମର ଆଉ ଥରେ RI office ରୁ ସୋସାଇଟି କେ ଆସି ସେମାନେ ଆଉ ଥରେ ସବୁ ଜିନିଷଟା ଚେକ୍ ଚାକ୍ କରସନ୍। ତାପରେ 7 ନମ୍ବର ରହୁଛେ 12 ମାର୍ଚ୍ଚ ରୁ 15 ଏପ୍ରିଲ ତକ୍ validation of data update pass society। ସବୁ RI office ରୁ ସାଇନ୍ ହେଲା ପରେ ଡାଟା ଫାଇନାଲ ଭେରିଫିକେସନ କରସନ୍, ଯେନ୍ଟା କି ଆମର ସୋସାଇଟି ରେ କରସନ୍, ତାରପରେ BRCS office କେ ଯାଏସି। Generation of final farmer master list, ଯେନ୍ଟା କି ଏପ୍ରିଲ 30 ତକ୍ ପୁରା ସବୁ ଚେକ୍ ଚାକ୍ ସରିଯିବା ଆଜ୍ଞା, ହେଲା। ଏପ୍ରିଲ 30 ତକ୍ ପୁରା ସବୁ ଜିନିଷଟା ସରିଯିବା। ତାପରେ ଆସନ୍ତା ମେ ମାସରେ ଆପଣଙ୍କର ମେ ମାସ ପହଲାରେ ଆପଣଙ୍କର ଟୋକେନ ମେସେଜ ଆସିଯିବା, ହେଲା। କିନ୍ତୁ ଆରୁ ଟୋକେନ ଡେଟ୍ ଟା, ପଞ୍ଜୀକରଣ ଡେଟ୍ ଟା ନାଇଁ ବଢ଼େ, ଯେନ୍ଟା କି ବଢ଼ବାର ଥିଲା ବୋଇଲେ ଆଜି ନୋଟିସ ଆସବାର କଥା, ବଟ ନାଇଁ ଆସେ। ଆପଣମାନେ ଇହାଦେ ଜାନି ଯାଇଥିବେ କେନ୍ କେନ୍ ଅଫିସ କେ ଯାଇକିନା ଫରୱାର୍ଡିଂ ଆସି, ଯେନ୍ ଚାଷୀ ଭାଇ ମାନେ ଫେକ୍ ଚାଷୀ ଅଛନ୍ ସେମାନେ ଧରା ପଡବେ, ଯେନ୍ ଚାଷୀ ଭାଇ ମାନେ ୱିଦାଉଟ୍ ପ୍ଲଟ, ଯେନ୍ ପ୍ଲଟ କେ ଚାଷ ନାଇଁ କରବାର, ସେ ପ୍ଲଟ କେ ଦେଇଛନ୍, ସେମାନେ ଧରା ପଡବେ, ସବୁ ଜିନିଷଟା ହେବା, ହେଲା। ଆର୍ କେନ୍ କେନ୍ ଜିଲ୍ଲାରେ ରବି ଫସଲର ଧାନ ମଣ୍ଡି ଚାଲବା? ବାଲେଶ୍ୱର, ବରଗଡ଼, ଭଦ୍ରକ, ବଲାଙ୍ଗୀର, ବୌଦ୍ଧ, କଟକ, ଯାଜପୁର, ଝାରସୁଗୁଡ଼ା, କଳାହାଣ୍ଡି, କନ୍ଧମାଳ, ଖୋର୍ଦ୍ଧା, କୋରାପୁଟ, ମୟୂରଭଞ୍ଜ, ନବରଙ୍ଗପୁର, ନୂଆପଡ଼ା, ପୁରୀ, ରାୟଗଡ଼ା ଆର୍ ସମ୍ବଲପୁର, ସୁବର୍ଣ୍ଣପୁର, ସୁନ୍ଦରଗଡ଼। ଏତ୍କି ଜିଲ୍ଲା, ଯେନ୍ଟା କି 20 ଜିଲ୍ଲାର ବାକି ଯେନ୍ 10ଟା ଜିଲ୍ଲା ଅଛେ, ସେ ନାଇଁ ଚାଲବା, ଯେନ୍ଟା କି ଅନୁଗୁଳ ନି ନା, ନାଇଁ କେଁ? ଅନୁଗୁଳ ଜିଲ୍ଲା ମାନେ ନାଇଁ, ସବୁ ଜିଲ୍ଲା ନାଇଁ ନା। କିଛି ବି ଡାଉଟ୍ ଥିଲେ ଡାଇରେକ୍ଟଲି କମେଣ୍ଟ କରୁନ୍, ଆର୍ ଭିଡିଓ ଯଦି ଭଲ ଲାଗିছে ଲାଇକ୍ କରିକି ସେୟାର କରୁନ୍।